ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Good morning friends. Friends, ଏଟା ସକାଲର୍ ଟାଇମ୍। ମୋର୍ ସବୁ କାମ୍ ଧାମ୍ ସାରିକିନା ମୁଇଁ ଏଇଟା ମାଛ୍‌କେ ଏଇଟା ଆମର୍ ବାଉଲରେ ଯେନ୍ ଅଛନ୍ ମାଛମାନଙ୍କୁ, ତାକର୍ ଦାନା ଦେଇଥିଲି। ଆନବାଟା ତ ବାପୁ ସଉକିନେ ଧରି ଆଇଲେ, ଲେକିନ୍ ତାର୍ କେୟାର ନେବାଟା ବାପୁ ଛାଡ଼ି କରି ଇହାଦେ। ନୂଆ ନୂଆ ଦୁଇ ଲୁକ ବହୁତ ସଉକି ହେଲେ, ଆଉ ତାର୍ ପରେ ପରେ ନ, ମାନେ ସେ ତାକର୍ କେୟାର ଆଉ ନି ନେଲେ ନ। ଖାଇବାର୍‌କେ ବୁପରେକୁ ମୁଇଁ ଡେଲି ହିଁ ଦେସି, ବାକି ସଫା ସୁତର୍ ବାଉଲଟା ସେମାନେ କରସନ୍। ତ ଫ୍ରେଣ୍ଡସ୍, ନୂଆ ପୁରୁଣା ଯେତେ ମୋର୍ ଚ୍ୟାନେଲ୍‌ରେ ଯୋଡ଼ି ହେଇଛନ୍, ମୁଇଁ ସୁଚିତ୍ରା ମିଶ୍ର, ସୁଚି ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ ଯାକର୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ। ଆଉ ମୁଇଁ ବି ଭଲରେ ଅଛେଁ। ଯେତେବେଲେ ଦିହି ପାହାଟା ଭଲ୍ ରହୁଛେ, ସେଟା ଭିଡ଼ିଓଟା ମୁଇଁ ବନେଇକରି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଭଲ୍ ନା ଲାଗଲେ ମଝିରେ ମଝିରେ ହେନ୍ତି ମାସ୍ ମାସ୍ ବି ଗ୍ୟାପ୍ ହେଇଯାଉଛେ ଭିଡ଼ିଓ ବନାବାର୍‌କେ। ତ ସବୁ କାମ୍ ଧାମ୍ ସାରିକିନା ଏଇଟା ମାନେ କପଡ଼ା ଲତା ନାଇଁ ଶୁଖେଇ ଦେଇତାଲି, ତ ଶୁଖେଇ ଦେସି ବୋଲିକରି ଭାବଲି। ଆଉ ପାଗଟା ତ ଦେଖୁଥିବେ ଆପଣମାନେ କେନ୍ତା କରିଛେ ଯେ, ପୁରା ବାଦଲ ଢାପିକି ରଖିଛେ, ଝିପ୍ ଝିପ୍ ବର୍ଷା ହଉଛେ। କେତେବେଲେ କେନ୍ତା ବୋଲୁନ୍ ତ, ସବୁବେଲେ ବି ନାଇଁ ବର୍ଷିବା, ରାତି ସକାଲ ପୁଆକେ ଟିକେ ଟିକେ ବର୍ଷା ହେଇଛେ। ଆଉ ଏଇଟା କପଡ଼ା ଲତା ଶୁଖେଇ ସାରିଲି, ଏନ୍ତା ରନ୍ଧାବଢ଼ା ଟିକେ ବସେଇ ଦେସି, ଆଉ ତାପରେ ଆପଣମାନଙ୍କର ସାଙ୍ଗେ କଥା ଲାଗମି ବୋଲି ଭାବଲି, ଆଉ ସାଧା ମୁଡ୍‌ରେ ଭିଡ଼ିଓଟା ବନେଇ ଦେଇଛେ। ଭାତ ଦାଲ୍ ନାଇଁ କରବାର୍ ଥିଲି ବୋଲୁନ୍ ତ, ଖାଲି ଭାତ ଦାଲିଟା ଡେରି ଲାଗ୍ସି ବୋଲେ ପହେଲା ମୁଇଁ ଭାତ ଦାଲିଟା ବସେଇଦେଲି, ଦାଲିଟା ବସେଇଦେଲି, ଆଉ ଭାତ ପାଣିଟା ମାନେ ବସାବାର୍‌କେ ଯାଉଛେଁ। ତ ଫ୍ରେଣ୍ଡସ୍, ଆପଣମାନେ ଭିଡ଼ିଓରେ ଏନ୍ତା କଣ୍ଟିନ୍ୟୁ କରୁନ୍, ଆଉ ଆଗକେ ଆଗକେ ଦେଖତେ ଚାଲୁନ୍ କାଣା ହଉଛେ ଯେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ସମସ୍ତେ? ଭଲ୍ ଅଛନ୍ ତ? ମୋର୍ ବି ଦିହିଟାକ ଭଲ୍ ଲାଗୁଛେ ବୋଲିକରି ଫ୍ରେଣ୍ଡସ୍, ଆଜ୍ ଭାବଲି ଭିଡ଼ିଓଟା ବନାସି ବୋଲିକରି। ଆଉ କେନ୍ ବିଷୟରେ ଚର୍ଚ୍ଚା କରମି, କେନ୍ ବିଷୟରେ କଥା ହେମି, ସେଟା ତ ଆପଣମାନେ ମୋର୍ ଥମ୍ବନେଲ୍ ଦେଖିକିରି ଜାନି ପାରୁଥିବେ। ଆଉ ମୋର୍ କାମ୍ ଧାମ୍ ସବୁ ସାରିଲି ନ, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ଇହାଦେ ସେୟାର କଲି। ସାରିଲି ନ ବୋଲେ ରନ୍ଧାବଢ଼ା ନାଇଁ ହେବାର୍ ଥିଲେ ଭାତ ଦାଲଟାକ ବସେଇ ଦେଇଛେଁ। ଆଉ ଏଇଟା ଝରକା ପାଖେ ଟିକେ ବସିଛେଁ, ପବନ ବହୁତ ଜୋର ବଢ଼ିଆ ସୁନ୍ଦର ହଉଛେ ଆଉ ବହୁତ ଭଲ୍ ଲାଗୁଛେ, କାରଣ ଆମର ବଲାଙ୍ଗୀରେ 2 ଦିନ ହେଲାନ ବହୁତ ଜୋର ବର୍ଷା ହଉଛେ। ଜୋର ବେଲେ ହେନ୍ତା ଝିପିର ଝିପିର ବର୍ଷା ହଉଛେ, ପବନ ହଉଛେ, ଯାର୍ ଦ୍ୱାରା କି ପୁରା ପାଣିପାଗ ପୁରା ଥଣ୍ଡା କରି ରଖିଛେ, ମେଘ ପୁରା ଢାକି କରି ରଖିଛେ। ଆଉ ବହୁତ ଜୋର ଖରା ହଉଥିଲା ଯେନ୍ ଖରା ନୁ ଟିକେ ଶାନ୍ତି ମିଲୁଛେ। ଉପର ଘର ବୋଲିକରି ଫ୍ରେଣ୍ଡସ୍, ଆମର ଘରେ ବହୁତ ଗରମ ହେସି। ଦେଖୁନ୍ ଆପଣମାନେ ବି, ରାତିରେ ବର୍ଷା ହେଇଛେ ବହୁତଟେ, ଆଉ ପାଗଟାକ ଇହାଦେ ଭଲ୍ କରିକି ରଖିଛେ। ବହୁତ ପବନ ବି ହଉଛେ। ଦେଖୁନ୍, ପାଖରେ ଗଛଟା ଯେନ୍ ଅଛେ, ତ ସେଥିର୍ଲାଗି ବୋଲିକରି ଏଇଟା ଝରକା ପାଖେ ବସିଛେଁ, ଭାତ ଦାଲ୍ ବସେଇ ଦେଇଛେଁ ଆଉ ଆପଣମାନଙ୍କର ସାଙ୍ଗେ କଥା ଲାଗ୍ସି ବୋଲି ଟିକେ ଭାବଲି, ଆଉ ଏଇଟା ଭିଡ଼ିଓଟା ଷ୍ଟାର୍ଟ କଲି। ଫ୍ରେଣ୍ଡସ୍, ହେନ୍ଥେ ଦେଖୁନ୍, ମୁଇଁ ଗୁଟେ ଡାକ୍ତର ନୁହେଁ, ଯେନ୍ଟା କି ଆପଣମାନେ ଜାନିଛନ୍, ମୁଇଁ ଗୁଟେ ହାଉସୱାଇଫ୍ ଏ। ଆଉ ମୁଇଁ ଯେନ୍ଟା କହେବାର୍ କେ ଯାଉଛେଁ, ଆପଣମାନେ ଭାବୁଥିବେ, ଯେନ୍ମାନେ ବି ଦେଖୁଥିବେ, ନିଜକେ ନିଜ୍ ଡାକ୍ତର ବୋଲି ଭାବୁଛେ କେଁ ଯେ ସଲ୍ୟୁସନ୍ ଦଉଛେ ବୋଲିକରି ଭାବୁଥିବେ। ବାକି ମୁଇଁ ମୋର୍ ଦିହେ ଯେନ୍ଟା ବିତିଗଲା, ଯେନ୍ଟା ମାନେ ମୁଇଁ ଯେନ୍ଟା ଅନୁଭବ କଲି, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରବାର୍ କେ ଚାହୁଁଛେ। ହେନ୍ତେ ତ ଦେଖିବେ ବେଲେ ଆପଣମାନେ ୟୁଟ୍ୟୁବରେ କାଢ଼ବେ ବେଲେ ପ୍ରତ୍ୟେକ ଜିନିଷ୍‌ର ସଲ୍ୟୁସନ୍ ମିଲିଯାଏସି। କେନ୍ ଜିନିଷ୍ କେନ୍ତା କରି କରାହେବା, କେନ୍ତା କରି କଷ୍ଟ ନାଇଁ ମିଲବା, ଏନ୍ତା କି ଏଭ୍ରି ଅର୍ ସବୁ ଜିନିଷ୍, ଘରର୍ ସବୁ ଜିନିଷ୍, ବାହାରର୍ ଜିନିଷ୍, ପଢ଼ା ଲିଖାନୁ ଆରମ୍ଭ କରି ପ୍ରତ୍ୟେକ ଜିନିଷ୍ ୟୁଟ୍ୟୁବରେ ସର୍ଚ୍ଚ କଲେ, ସରି, ସର୍ଚ୍ଚ କଲେ ମିଲିଯାଏସି। ଲେକିନ୍ ମୁଇଁ ଯେନ୍ଟା ଆପଣମାନଙ୍କୁ ସେୟାର କରବାର୍ କେ ଯାଉଛେଁ, ସେଟା ତ ମୁଇଁ ସର୍ଚ୍ଚ କରି କରି ଅଥା ହେଇଗଲି, ଲେକିନ୍ ନାଇଁ ପାଇପାରିଲି ତାର୍ ସଲ୍ୟୁସନ୍। ତ ଯେନ୍ଟା ମୁଇଁ ମାନେ ଜେନେରାଲ୍ ଆମର୍ ଗାଁ ଗହଲିନୁ ଶୁନିକରି ଯେନ୍ଟା କି ମୁଇଁ ସେ ଜିନିଷ୍ ପ୍ରୟୋଗ କଲି ଆଉ ସେଟା ଆପଣମାନଙ୍କର ସାଙ୍ଗେ ଆଜି ସେୟାର କରବାର୍ କେ ଯାଉଛେଁ। ଆପଣମାନେ ତ ଜାନିଛନ୍ ମୁଇଁ ପ୍ରେଗନେଣ୍ଟ ଅଛେଁ, ଆଉ ହେଇଗଲାନ ମୋରଟା 6-7 ମାସ୍ ଖଣ୍ଡେ। ତ ପ୍ରେଗନେଣ୍ଟ ଟାଇମ୍‌ରେ ଫ୍ରେଣ୍ଡସ୍ ବହୁତ ପ୍ରକାର ପ୍ରୋବ୍ଲେମ୍ ହେସି, ବହୁତ ପ୍ରକାର ଜିନିଷ୍ ହେସି, ସେଟା ସମସ୍ତେ ଜାନିଛନ୍। ଆଉ ମୋର୍ ବଡ଼ ଛୁଆର୍ ବେଲେକେ ବି ହେନ୍ତା ପ୍ରୋବ୍ଲେମ୍ ହେଇଥିଲା। ବଡ଼ ଛୁଆର୍ ବେଲେ ହେନ୍ଥେ ବି ବେଶୀ ବିଶେଷ କିଛି ପ୍ରୋବ୍ଲେମ୍ ନାଇଁ, ଖାଲି ବାନ୍ତି ଯେନ୍ ହଉଥିଲା, ଏନି ଟାଇମ୍ ମତେ ଯେନ୍ ଜିନିଷ ଖାଇଲେ ବାନ୍ତି ହେଉଥିଲା। ଆର୍ ସେଥିର୍ ସଲ୍ୟୁସନ୍ ମୁଇଁ କିଛି ବି ନାଇଁ ପାଇ ପାରୁଥି। ଯେତେ ମେଡ଼ିସିନ୍ ପତର୍, ଡକ୍ଟର ସର୍ଜନ ଦେଖାଲା ପରେ ବି, ମାନେ ବାନ୍ତି ମୋର୍ କମ୍ ବିଲକୁଲ ନାଇଁ ହଉଥାଇ। ବାନ୍ତି ହଉଥିଲା, ଲାଷ୍ଟ ମୋମେଣ୍ଟ ତକ୍ ବି ବାନ୍ତି ହଉଥିଲା, ଯେନ୍ଟା କି ଆଗରୁ ବି ଆପଣମାନଙ୍କୁ ମୁଇଁ ଅଲଗା ଭିଡ଼ିଓରେ କହିସାରିଛେ। ଆଉ ଇଥର ବୋଲବାର୍ କି ବାନ୍ତି ବୁତା ତ ବାକି କିଛି ନାଇଁ, ଲେକିନ୍ ପ୍ରତ୍ୟେକ ମନ୍ଥରେ ମୋର୍ ଗୁଟେ ଗୁଟେ ଜିନିଷ୍, ନୂଆ ନୂଆ ଜିନିଷ୍ ହେତେଲ୍ ଯାଉଛେ, ଗୁଟେ ଗୁଟେ କଷ୍ଟ ମିଲତେଲ୍ ଯାଉଛେ। ଆଉ 2-3 ମାସ୍ ତକ୍ ତ ବାନ୍ତି ହେଲା ବହୁତଟେ। 3-4 ମାସ୍ ତକ୍ ମୁଇଁ କିଛି ବି ଭଲ୍ କରି ଖାଇ ନାଇଁ ପାରୁଥି, ଯେନ୍ ଜିନିଷ ହେଲେ ବାନ୍ତି ହେଇଯାଉଥିଲା। ଆଉ ତାପରେ ତାର୍ ପରେ ପରେ ଅଣ୍ଟା ଦରଜ ହେଲା ନେକ୍ସଟ ମନ୍ଥରେ। ତାପରେ ଏଇଟା ପାଦ ଫୁଲୁଛେ ବହୁତ ଜୋର। ଆଉ ସବୁଥିରୁ ବଡ଼ ଇମ୍ପୋର୍ଟାଣ୍ଟ ଜିନିଷ୍ ହେଲା ଲେଫ୍ଟ ଗୋଡ଼ ମୋର୍ ଫ୍ରେଣ୍ଡସ୍, ଆଉ ବହୁତ ଦରଦ। ଦରଦ ବୋଇଲେ ଦରଦ ଏତ୍କି ଜୋର ଦରଦ ଯେ ମୁଇଁ ମାନେ ଅଣ୍ଟା ବି ବେଣ୍ଡ କରି ନାଇଁ ପାରୁଥାଇ, ଝୁକି ନାଇଁ ପାରୁଥାଇ, ବସି ନାଇଁ ପାରୁଥାଇ, ଚାଲି ନାଇଁ ପାରୁଥାଇ। ଯେନ୍‌ମାନଙ୍କୁ ଇ ପ୍ରୋବ୍ଲେମଟା ହେଇଥିବା, ସେମାନେ ଜାନି ପାରୁଥିବେ ମୁଇଁ କେନ୍ତା ହିସାବେ କହୁଛେ ଆଉ କେତେ କଷ୍ଟ ମିଲୁଥିବା ଯେ। ହଁ ଫ୍ରେଣ୍ଡସ୍, ଗୋଡ଼ର୍ ଲାଗି ବୋଲିକରି ମୁଇଁ ପୁରା ବହୁତ ଛଟକିଛେ। ମଝିରେ ପେଟ ବହୁତଟେ କାଟୁଥିଲା, ତାପରେ ତାର୍ ପରେ ପରେ ଭଲ୍ ଲାଗଲା ଯେନ୍ତା ଡକ୍ଟର ଦେଖାଲୁ। ପେଟ କାଟବାଟା ତ ଡକ୍ଟର ଦେଖେଇଦେବେ, ବାକି ଜିନିଷ୍ ଆଡ଼େ ଦେଖେଇଦେବେ, ସଲ୍ୟୁସନ୍ ମିଲିଯିବା, ତାର ମେଡିସିନ ପତର ମିଲିଯିବା। ଲେକିନ୍ ଗୋଡ଼ କାଟବାଟା ତ ସମସ୍ତେ ବୋଇଲେ କି, ସମସ୍ତେ ବୋଇଲେ ମୁଇଁ ଯେନ୍ତା ପଚରାଲି ମୋର୍ ମା ଘରେ କି ବାକି ଲୁକୁ, ଲେଫ୍ଟ ସାଇଡ଼୍‌ର ଗୋଡ଼ଟା ବହୁତ ଜୋର କାଟୁଛେ ବୋଲିକରି କହିଲି। ତ ସେମାନେ ପହେଲା ତ ହସଲେ ବହୁତଟେ, କାରଣ ଲେଫ୍ଟ ସାଇଡ଼୍‌ର ଗୋଡ଼ କାଟଲେ ସେ ଡେବ୍ରି ବୋଲସନ୍ କି ଭୁଜନି ବୋଲସନ୍, ମୁଇଁ ସତ୍ କହେବାର୍‌କେ ଗଲେ ଭଲ୍ କରି ଜାନି ନାଇଁ ପାରବାର୍। ବାକି ଲେଫ୍ଟ ବୋଲି ଜାନିଛେଁ। ଲେଫ୍ଟ ଗୋଡ଼ଟା ଯେନ୍ତା ଦରଦ ହଉଛେ ବୋଲିକିନା କହିଲି, ସମସ୍ତେ ପୁଅ ହେବା, ପୁଅ ହେବା ବୋଲିକିନା କହୁଛନ୍। ସେଟା ଭଗବାନଙ୍କର ଇଚ୍ଛା, ଯାହା ଦେବାର କଥା ମହାପ୍ରଭୁ ତ ଦେଇ ସାରିଲେନ। ପ୍ରାୟ ଲୋକ କହୁଛନ୍ ଆଉ ଲେଫ୍ଟ ସାଇଡ଼୍‌ର ଗୋଡ଼ କାଟଲେ ପୁଅ ହେସି ବୋଲିକିନା, ଲେକିନ୍ ଯାହା ବି ଦେବେ ଭଗବାନ, ମାନେ ଅଲରେଡ଼ି ଦେଇ ସାରବେନ, ତାର୍ ତ ଗ୍ରୋଥ୍ ହେଇ ସାରବାନ। ଆଉ ହେନ୍ତି ବି ଆମର୍ କିଛି ଅମାନତ ନାଇନ ଫ୍ରେଣ୍ଡସ୍। ଏତ୍କି ଯେ ଆମର୍ ଘରେ ଝିଅ ଦରକାର ବୋଲିକିରି, ପୁଅଟେ ଯେହେତୁ ଅଛି ପ୍ରିୟାଂଶୁ ମୋର୍, ଆମେ ଝିଅଟେ ଖୋଜୁଛୁ ସମସ୍ତେ ଯାକର୍। ଆଉ ମୋର୍ ହଜବେଣ୍ଡ ବି, ମୁଇଁ ବି, ମୋର୍ ଛୁଆ ବି, ଆମକୁ ଝିଅଟେ ଦରକାର ବୋଲି ସଉକି ବହୁତ ଜୋର ଲାଗୁଛେ। ଲେକିନ୍ ପୁଅ ହଉ କି ଝିଅ ହଉ, ଯେନ୍ଟା ହେଲେ ସେଟା ତ ସମାନଟା ଏ। ଆଉ ପୁଅ ହେଲେ ବି ମନ ଦୁଃଖ କରବାର୍ ନାଇନ, ଆମେ ବହୁତ ଖୁସ୍। ଝିଅ ହେଲେ ବି ମନ ଦୁଃଖ କରବାର୍ ନାଇନ, ଆମେ ବହୁତ ଖୁସ୍। ଯେନ୍ଟା ହେଲେ ବହୁତ ହିଁ ଖୁସ୍। ଆମେ ହେନ୍ତା କିଛି ଇସ୍ୟୁ ନେଇକରି ନାଇଁ କରିଥି କି ପୁଅଟେ ଦରକାର, ଝିଅଟେ ଦରକାର ବୋଲିକରି। ଆଉ ଗୋଟେ ଛୁଆ ଥିଲେ ଦୁହି ଲୋକର୍ ଲାଇଫ୍, ମାନେ ଦୁହି ଭାଇ ଭଉଣୀ ଖୁସିରେ ରହେବେ ବୋଲିକରି, ଭାଇ ଭଉଣୀ ହଉନ୍ କି ଭାଇ ଭାଇ ହଉନ୍, ଯେନ୍ଟା ବି ହଉନ୍, ସେଟା ହେବାର୍ କଥା ହେଇଛେ। ଆଉ ଫ୍ରେଣ୍ଡସ୍, ମାନେ ଯେନ୍ଟା କି ମୁଇଁ କହୁଥିଲି ଆଗରୁ, ଲେଫ୍ଟ ସାଇଡ଼୍‌ର ଗୋଡ଼ ବହୁତ ଜୋର ଦରଦ ହଉଥିଲା। ମୁଇଁ ଉଠି ବସି ନାଇଁ ପାରୁଥାଇ, ଖାଇ ପିଇ ନାଇଁ ପାରୁଥାଇ, କିଛି ବି କୌଣସି କାମ ବି କରି ନାଇଁ ପାରୁଥାଇ। ତ ବହୁତ ଥର ଆଜ୍ଞା କହିଲେ କି ଯୋଉ ଯିମା ଡକ୍ଟର ଦେଖେଇ ଆଏମା ବୋଲିକିନା କହିଲେ। ଆଉ ଡକ୍ଟର ତ ଦେଖେଇ ଯାଇ ନାଇଁ ପାରିଲୁ, କାରଣ ସମସ୍ତେ ବେଲେ କି ଦରଦ ଗୋଡ଼ଟା ହେଟା ହେବାର୍ ତକ୍ ଦରଦ ହେବା, ଆଉ ବିଲକୁଲ କମେନି। ଯେତେ ମେଡିସିନ ପତର ଖାଇଲେ ବି, ବେଶୀ ଚିପା ଚୁପି କଲେ ବି, ମାନେ ଗୋଡ଼ ରଗଡ଼ା ରୁଗଡ଼ି କଲେ ବି, ଆଉ ଟିକେ ଦରଦ ବଢ଼ିଯିବା, ବରଂ ବେଶୀ ରଗଡ଼ା ରୁଗଡ଼ି ନାଇଁ କରବୁ ବୋଲିକିନା କହିଥିଲେ। ବାକି ମୁଇଁ କିନି ସହି ନାଇଁ ପାରିଲେ ଘାଏ ଘାଏ ପ୍ରିୟାଂଶୁକେ ବୋଲୁନ୍ ତ ଆଜ୍ଞାଙ୍କର ରଗଡ଼ା ତ ମୁଇଁ ବିଲକୁଲ ସହି ନାଇଁ ପାରେ, ମତେ ବହୁତ ଦରଦ ହେସି। ମୋର୍ ଗୋଡ଼କେ ରଗଡ଼ିଲେ ମୁଇଁ ବିଲକୁଲ ସହି ନାଇଁ ପାରେ। ବାକି ପ୍ରିୟାଂଶୁ ତାର୍ ଟିକେ ଟିକେ ଜଷ୍ଟ ଦବେଇ ଦୁବା ଦେଲେ ଭଲ୍ ଲାଗ୍ସି। ଆଉ ତାହାକେ ହିଁ ସବୁବେଲେ ବେଲାରେ ହଉ କି ରାତିରେ ଶୁଇଲା ବେଲକେ, କାରଣ ଶୁଇଲା ବେଲେ ବହୁତ କଷ୍ଟ ହୁଏ ଫ୍ରେଣ୍ଡସ୍। କଡ଼ ମାରି ନାଇଁ ପାରେ, ଭଲ୍ କରି ଶୁଇ ନାଇଁ ପାରେ, ଗୋଡ଼କେ ଛାଟ୍ କରି ବି ଭଲସେ ନାଇଁ ପାରୁଥାଇ। ତ ତାହାକେ ଟିକେ ଦବେଇ ଦିଏ ବୋଲେ, ଆଉ ମୋର୍ ଛୁଆ ଦବେଇ ଦେଲେ ମୁଇଁ ସେ ଦବାଲା ଭିତରେ ହିଁ ଶୁଇ ପଡ଼ିଥାଏ, ମୋର୍ ପାଖେ ହୋସ୍ ନାଇଁ ରହୁଥି, କାରଣ ମେଡିସିନ ବି ହେନ୍ତା ଖାଉଛେ, ମେଡିସିନରେ ବି ବହୁତ ଜୋର ନିଦ ହେଇଯାଉଛେ। ତ ସେଥିର୍ଲାଗି ଜାନି ନାଇଁ ପାରୁଥି। ଲେକିନ୍ ବାକି ଟାଇମ୍‌ରେ ଦିନ ଯାକର ଏତେ ଜୋର ଦରଜ ଯେ ମୁଇଁ ରନ୍ଧାବଢ଼ା ବି କିଛି ନାଇଁ କରିପାରିଲି। 2-3 ଦିନ ଖଣେ ଆଜ୍ଞା ହୋଟେଲନୁ ଆନିକରି ବି ଆମେ ଖାଇଲୁ। ବାକି କାଁ କରବି, ହୋଟେଲର ଖାଦ୍ୟ ମତେ ବିଲକୁଲ ବି ଭଲ୍ ନାଇଁ ଲାଗବାର୍। ସେ ତେଲ ମସଲା ବିଲକୁଲ ଖାଇ ନାଇଁ ପାରବାର୍। ଆନୁ ଆଉ ଫିକି ଫିକି ଦଉ, ମୋର୍ ଛୁଆକେ ବି ସେଟା ନାଇଁ ରୁଚୁଥାଇ, ମତେ ବି ନାଇଁ ରୁଚୁଥାଇ। ତ ହେନ୍ତା କରି କରି ଦିନ କାଲ ପଲେଇଗଲା। ଲେକିନ୍ ଦିନେ ବେଲେ କାଲ୍ ପରଦିନର କଥା କହୁଛେଁ, ବେଶୀ ଦିନ ବି ନାଇଁ ହେବାର୍। ଗୋଡ଼ ବହୁତ ଦରଦ ହଉଥିଲା ବୋଲି ମୋର୍ ସାଙ୍ଗ ଯେନ୍ ଜାନିଛନ୍ ଆପଣମାନେ ପୂଜା, ପୂଜାକେ ତ ମୁଇଁ ସବୁ ଜିନିଷ୍ ତାର୍ ସାଙ୍ଗେ ସେୟାର କରାକରି ହେସି, ଏନ୍ତା କି କୌଣସି ଜିନିଷ୍ ନାଇଁନ, ଯେନ୍ଟା କି ଆମେ ଦୁହି ଲୋକ ଦୁହି ଲୋକ କଥାବାର୍ତ୍ତା ନାଇଁ ଲାଗୁ, ପଚରା ଉଚରା ନାଇଁ ହଉ କି ସେୟାର କରାକରି ନାଇଁ ହଉ। ଆମର୍ ଦୁହି ଲୋକର୍ ଭିତରେ ସିକ୍ରେଟ୍ ବଲବାର୍ ଜିନିଷ୍ କିଛି ବି ନାଇଁନ। ସାଙ୍ଗ ଆଉ ଦୁହି ଲୋକ, ଲେକିନ୍ ଏତ୍କି କ୍ଲୋଜ୍ ଆଉ ଯେ ପୁରା ନିଜର୍ ସମ୍ପର୍କନୁ ବି ଅଧିକା ତାର୍ ସାଙ୍ଗେ ଆମେ। ତ ତାହାକେ ମୁଇଁ କହିଥିଲି, ବହୁତ ଗୋଡ଼ ଦରଦ ହଉଛେ ବୋଲିକିନା। ସେ ସବୁଦିନ ସକାଲୁ ମତେ ଫୋନ୍ କରିକିନା ପଚରାସି, ସକାଲୁ ସନ୍ଧ୍ୟାକେ ଦୁହି ବେଲି ତୋର୍ ଦିହି କେନ୍ତା ଲାଗୁଛେ ବୋଲି କିଏ ପଚରୁ କି ନାଇଁ ପଚରୁ, ସେ ସବୁବେଲେ ଫୋନ୍ କରିକିନା ପଚରାସି, ଛୁଆ ଖେଲୁଛେ କି ନାଇଁ ଖେଲବାର୍ ବୋଲିକିନା। ମା ବି ଫ୍ରେଣ୍ଡସ୍, ମୋର୍ ମା ବି ସବୁବେଲେ ଫୋନ୍ କରି କରି ପଚରାସନ୍, କେନ୍ତା ଲାଗୁଛେ ଆର୍ ଆଜି, କାରଣ ମୋର୍ ଦିନୁ ଦିନକେ ଦିନୁ ଦିନକେ ଦିନକ ଗୁଟେ ଗୁଟେ ଇସ୍ୟୁ ହେଲା ବାଗିରେ ହେତେ ଯାଉଛେ। ତ ମା ବି ଡେଲି ଫୋନ୍ କରିକିନା ପଚରୁଛନ୍, କେନ୍ତା ଲାଗୁଛେ ଆଜି, କେନ୍ତା ଲାଗୁଛେ ଆଜି ତୋର୍ ଦିହି କେନ୍ତା, ଗୋଡ଼ କେନ୍ତା କାଟୁଛେ ବୋଲିକରି କହିଲେ ଯେ, ଚଲାଚୁଲି ଟିକେ କର ବୋଲିକିନା କହିଲେ। ଲେକିନ୍ କାଁ କରମି ଫ୍ରେଣ୍ଡସ୍, ମୁଇଁ ବିଲକୁଲ ଚାଲି ଏକା ନାଇଁ ପାରିଲି। ଗୋଡ଼ ଏତେ ଜୋର ଦରଦ ହେଲା ଯେ ମୁଇଁ ଚାଲି ବୁଲି ନାଇଁ ପାରିଲି। ଲେକିନ୍ ଇହାଦେ ସିଚୁଏସନ୍‌ରେ ଚାଲବାର୍ କଥା ଟିକେ ଟିକେ, ଯେନ୍ଟା କି ମୁଇଁ ସନ୍ଧ୍ୟାରେ ଟିକେ ଟିକେ ତଲକେ ଚାଲି ଯାଉଥିଲି। ବାକି ଘରେ ଘରେ ତ ମୁଇଁ ଚାଲି ନାଇଁ ପାରିଲି, ରାନ୍ଧି ବାଢ଼ି ନାଇଁ ପାରିଲି, ତ ତଲକେ କାଣା ଚାଲି ଯିମି? ହେଥିର୍ଲାଗି ନାଇଁ ଚାଲି ପାରବାର୍ ଗୋ ମା ବୋଲିକିନା କହିଥିଲି। ପାଦ ଫୁଲୁଛେ ବୋଲିକରି ମା ବୋଇଲେ କି ହେଟା ଚଲାଚୁଲି ଟିକେ କର ଯେ ପାଦ ଫୁଲଲା ଆଉ ସିରବା ଟିକେ ବୋଲିକରି କହିଲେ ଯେ ମୁଇଁ ତ ଚାଲି ନାଇଁ ପାରିଲି, ଆଉ କାଣା ତଲକେ ଚାଲି ଯିମି? ତ ଏଇ କଥା ବି ପୂଜାର ସାଙ୍ଗେ ସେୟାର କରିଥିଲି। ଆଉ ପୂଜା ମତେ ବତାଲା, ହେନ୍ତି ତ ଦିନେ ଦୁଇ ଦିନ, ହଁ, ଦେଖ କେନ୍ତା ଲାଗୁଛେ, ନାହେଲେ ଡକ୍ଟର ଡୁକ୍ଟର ଦେଖିଦେ ବୋଲିକିନା କହେଲା। ବାକି କାଲି ପରଦିନ ଆଡ଼େ ମତେ ବୋଇଲା କି ତକିଆଟା ଦେଇକିନା ଶୁ ତ। ତକିଆ ଦେଇକିନା ଗୋଡ଼ ଫାଲେ ତକିଆ ଦେଇକିନା ଶୁ, ଦେଖବୁ ବହୁତ ଭଲ୍ ଲାଗ୍ବା ତତେ, ଗୋଡ଼ କାଟବାର୍ ବନ୍ଦ ହେଇଯିବା ବୋଲି, ଯେନ୍ଟା କି ଡେମୋ ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ମୁଇଁ କେନ୍ତା କରି ଶୁଥିଲି। ଏନ୍ତା କରି ହିଁ ଫ୍ରେଣ୍ଡସ୍, ଯେତେବେଲେ ମୁଇଁ ବେଡ଼୍ରେ ରେଷ୍ଟ ନଉଥିଲି, ଶୁଉଥିଲି କି ବସୁଥିଲି କି ଯାହା ବି କରୁଥିଲି, ଆଉ ମଝିରେ ମଝିରେ ରେଷ୍ଟ ନାଇଁ ନେଲେ ତ କୌଣସି କାମ କରି ନାଇଁ ହେଇପା, ଇହାଦେ ଜାନିଛନ୍ ଆପଣମାନେ ବି। ତ ଯେତେବେଲେ ବି ମୁଇଁ ଏନ୍ତା ରେଷ୍ଟ ନଉଥିଲି, ଗୋଡ଼ ଫାଲେ ତକିଆ ରଖିକିନା, ମାନେ ସେଥିରେ ଉଧେଇ ହେଇକିନା, ତାପରେ ପିଠି ବି ବେଣ୍ଡ, ମାନେ ଦରଜ ଥିଲେ ପିଠିରେ ବି ଗୁଟେ ତକିଆ ରଖିକିନା ଉଧେଇ ହେଇକିନା ବସୁଥିଲି କି ଶୁଇଲା ବେଲେ ବି ଏନ୍ତା ଗୋଡ଼ ଫାଲେ ହିଁ ତକିଆ ରଖିଦେଲେ ଫୁଲା କମି ଯାଉଛେ ଆଉ ଦରଜ ବି ନାଇଁ ହେବା। ତ ହେନ୍ତା କରି ଫ୍ରେଣ୍ଡସ୍, ମୁଇଁ ଏଇଟା ବେଲାରେ ହଉ କି ରାତିରେ ହଉ, ଯେତେବେଲେ ବି ଖଟକି ଗଲେ, ଯେତେବେଲେ ବି ରେଷ୍ଟ ନଉଛେ, ମଝିରେ ମଝିରେ ରେଷ୍ଟ ନାଇଁ ନେଲେ ମାନେ ଲଗାତାର ଯେନ୍ତା ଆଘ କାମ କରୁଥିଲି ହେନ୍ତା କାମ କରି ନାଇଁ ପାରବାର୍। ଶୁଇ ବସି ଉଠିକିନା ମୁଇଁ କାମ କୁମା କରୁଛେ। ତ ଯେତେବେଲେ ବି ମୁଇଁ ଖଟକି ଯାଉଛେ ଶୁଇବାର୍କେ, ଗୋଡ଼ ଫାଲେ ତକିଆ ଦଉଛେ, ହେନ୍ତା ଯେନ୍ତା କି ଦେଖାଲି ଆପଣମାନଙ୍କୁ, ହେନ୍ତା ଗୋଡ଼ ଫାଲେ ତକିଆ ଦେଇକିନା ଶୁଉଛେ, ଯାର୍ ଦ୍ୱାରା କି ମୋର୍ ଗୋଡ଼ ମାନେ ପାଦ ଦୁଇଟା, ପାଦ ଫୁଲୁଥିଲା, ବାକି ଜିନିଷ ନାଇଁ। ପାଦର ଗଣ୍ଠି ଯେନ୍ ଦୁଇଟା ଅଛେ ସେଟା, ଆଉ ପାଦ ଫୁଲୁଥିଲା, ପାଦ ଫୁଲବାର୍ ବି ଉସରି ଯାଇଛେ। ଆଉ ମୋର୍ ଯେନ୍ ଲେଫ୍ଟ ସାଇଡ଼୍ର ଗୋଡ଼ଟା ବହୁତ ଜୋର୍ କାଟୁଥିଲା, ମୁଇଁ ଉଠି ବସି ନାଇଁ ପାରୁଥେ, ପୁରା କମି ଯାଇଛେ, ପୁରା ତ ଛାଡ଼ି ଯାଇଛେ ନାଇଁ ବୋଲେ, କାରଣ 2 ଦିନ ହଉଛେ ମୁଇଁ ସେନ୍ତା ତକିଆ ଦେଇକିନା ଶୁଉଛେ, ବେଶୀ ଦିନ ନାଇଁ ହେବାର୍। ଆଉ ଯେନ୍ତା ଟୋଟାଲି ପୁରା ମୁଇଁ ଉଠି ବସି ନାଇଁ ପାରୁଥି, କିଛି କାମ କରି ନାଇଁ ପାରୁଥି, ସେ ଗୋଡ଼ ପୁରା କିନି ମୋର୍ ରେଙ୍ଗସି ଯାଉଥିଲା, ମୋର୍ ଗୋଡ଼ ସେ ଲେଫ୍ଟ ସାଇଡ଼୍ର ଗୋଡ଼ଟାକ ବିଲକୁଲ ବି ମୋର୍ ଆଗକେ ନାଇଁ ବଢ଼ୁଥାଇ। ଆଉ ମାନେ ଚାଲବାର୍କେ ବିଲକୁଲ ଇ ଗୋଡ଼ରେ ବିଲକୁଲ ବି ମୋର୍ ଶକ୍ତି ନାଇଁ ଥାଇ, ଯେନ୍ଟା କି ଇହାଦେ ହେଇପାରୁଛେ। ମୁଇଁ ରନ୍ଧାବଢ଼ା ବି କରିପାରୁଛେ, ଘରର୍ କାମ ବି କରିପାରୁଛେ, ଆଉ ଉଠା ବସା ବି କରିପାରୁଛେ। ପୁରା ନାଇଁ କମବାର୍ ତେଲ୍, ଯେହେତୁ ଆର୍ ଦିନେ 2 ଦିନ ଗଲେ ଭେଲ୍ ପୁରା କ୍ଲିୟରଲି ଭଲ୍ ଲାଗ୍ବା, ଲେକିନ୍ 90%, 70%, 90% ମୋର୍ ଗୋଡ଼ ପୁରା ଭଲ୍ ଲାଗିଗଲାନ। ତ ସେଟା ଭାବଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରସି। ଆଉ ଯେନ୍ ମାନେ ବି ପ୍ରେଗନେଣ୍ଟ ଲେଡ଼ିଜ୍ ଥିବେ, ସବୁ ଜିନିଷ୍ ତ ୟୁଟ୍ୟୁବରେ ସର୍ଚ୍ଚ ମାରଲେ ଟିକିନିକି ଏନ୍ତା ଛୋଟ ଛୋଟ ଜିନିଷ୍ ମାନେ ନାଇଁ ମିଲି। ତ ସେଟା ଭାବଲି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରସି। ଯେନ୍ ମାନେ ବି ଇଥି ତକଲିଫରେ ଥିବେ, ଯେନ୍ ମାନେ ଭିଡ଼ିଓ ଦେଖିବେ, ଆପଣମାନଙ୍କୁ ବି ଇ ଜିନିଷ କଲା ପରେ ଭଲ୍ ଲାଗ୍ବା। ଆରୁ ମତେ ତ ବହୁତ ଭଲ୍ ଲାଗଲା ଫ୍ରେଣ୍ଡ, ସେଥିର୍ ଲାଗି ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରସି। ଯଦି ଭୁଲ କାଣା କହିଥିମି, ଆପଣମାନେ ମତେ ମାଫ କରିଦେବେ। ଆଉ ଯଦି ବି ଭାବୁଥିବେ ବଡ଼େ ବଡ଼େ ଲେକ୍ଚର ଦଉଛେ ବୋଲିକିନା, ମତେ ଭଲ୍ ଲାଗଲା। ଆପଣମାନେ ଜାନିଛନ୍ ମୁଇଁ ଡାକ୍ତର ନୁହେଁ, ଲେକିନ୍ ଇ ଜିନିଷଟା କଲି ଯେ ମତେ ଭଲ୍ ଲାଗଲା ବୋଲି ସେଟା ଆପଣମାନଙ୍କର ସାଙ୍ଗେ ସେୟାର କଲି। ତ ବହୁତ ସାରା ବକର ବକର ହେଇଦେଲିନ। ତ ଚାଲୁନ୍ ଫ୍ରେଣ୍ଡସ୍, ରନ୍ଧାବଢ଼ା ଫେର୍ ଷ୍ଟାର୍ଟ କରସି, କାଣା କାଣା ରାନ୍ଧୁଛେ, କାଣା ଫେର୍ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ରନ୍ଧାବଢ଼ା ବି ଅଧାତିଆ ସରିଗଲାନ, ଆର୍ ଇଟା କଟା ବଛା ବି ଅଧାତିଆ, ଅଧାତିଆ ବେଲେ ଭାତ, ଦାଲି ଆରୁ ଭେଣ୍ଡି କଟା କରି ସାରିଲିନ। ଆଉ ଇଟା କୁନ୍ଦ୍ରୁ, ମୋର୍ ଜୀବନରେ ଇଟା ମୁଇଁ, ମୋର୍ ବିହାକେ ତ ହେଲା ଇଟା 11-12 ବରସ୍, 11-12 ବରସ୍ ଭିତରେ ବିଲକୁଲ ବି ମିଛ ନି କହେବାର୍, ଫାର୍ଷ୍ଟ ଟାଇମ୍ ଇଟା କୁନ୍ଦ୍ରୁ ଘିନିକରି ଆଜ୍ଞା ଆଇନ୍ ଦେଇଛନ୍। ଆଉ ଇଏ ମାନେ କୁନ୍ଦ୍ରୁ ଖାଇବାର୍କେ ମନ୍ ଲାଗୁଛେ, ମୁଇଁ କୁନ୍ଦ୍ରୁ ଟିକେ ଖାଇମି ବୋଲିକିନା କହେଲି ଯେ, ଇହାଦେ ଯାହା ବେଲେ ତାହା ମିଲି ଯାଉଛେ। କୌଣସି ଜିନିଷ୍ରେ ମନା ଘେନା ନିନ, ମୁଇଁ ଯାହା ବୋଲୁଛେଁ ତାହା ଆଇନ୍ ଦଉଛନ୍। ତ ସେ ନାଇଁ ଖାଇଲେ ବି ଇଟା ଆଇନ୍ ଦେଇଥିଲି କୁନ୍ଦ୍ରୁ ଟିକେ ଯେ କାଟିଛେଁ, ଧୁଇ ସାରିଲିନ, ପାଣି ଥିପି ଯାଉଛେ। ତ କୁନ୍ଦ୍ରୁ ଟିକେ ଭାଜ୍ମି ଯାଉଛେ ମୁଇଁ। ଆଉ ଏନ୍ତା ଟାଇମ୍ ଗୁଟେ ଗୁଟେ ଆଏସି ଯେ ନାଇଁ ହେଲା ଜିନିଷ୍ ମାନେ ବି ଆଏସି। ମତେ ତ କାବା ଲାଗିଗଲା କାଏଲ୍କା। କହେଲି ଆଜ୍ଞାକୁ କୁନ୍ଦ୍ରୁ ଟିକେ ମିଲବା କାଏଁ, ଭେଣ୍ଡି ଆଉ କୁନ୍ଦ୍ରୁ ଟିକେ ଆନବ ବୋଲିକିନା କହେଲି ଯେ ଏଇଟା ଆନି ଦେଇଛନ୍। ହଁ, ତ ଦେଖିଲି ମୁଇଁ ତାକର୍ ହାତେ କୁନ୍ଦ୍ରୁ ଯେ କାବା ହେଇଗଲି। ହେଲେ କାଁ କରବେ, ନାଇଁ ଖାନ୍ ବୋଲିକରି କିନି ସେ ତାକୁ ଆଣି ନାଇଁ ଆସ୍ଲା। ଭଲ୍ କରି ଦେଖୁନ୍, ଅଧା ତ ଲାଲ୍ ଲାଲ୍, ମାନେ ହଲଦିଆ ହଲଦିଆ ଲାଲ୍ ଲାଲ୍, ଇଟା ସେଟାକେ ଫିକିଦେଲି। ଆଉ ଇଟା ଯେନ୍ ବାକି ଗୁଡ଼ାଦୁ ଅଛେ କି ନି, ମୁଇଁ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ, ଆପଣମାନେ ଦେଖିବେ କେନ୍ତା ଟାଇପ୍ର ପରିବା। ପରିବା ବହୁତ ସୁନ୍ଦର ଆଜ୍ଞା ଆନସନ୍, ପୁରା ବହୁତ ବଢ଼ିଆ ବାଛି କରି ଆନସନ୍। ବାକି ପରିବା ବୋଲୁନ୍ ତ, ବାକି ଯେନ୍ଟା ନାଇଁ ଖାନ୍ ସେଟା ଆନି ବି ନି ଜାନନ୍। ଆର୍ କେନ୍ତା ଟାଇପ୍ର ଆନିଛନ୍ ମୁଇଁ ଦେଖେଇ ଦଉଛେଁ, ଦେଖିବେ। ଅଧା କାଟି ସାରିଲିନ, ଏଇଟା ଗୁଡ଼ାଦୁ ଅଛେ। ଦେଖୁନ୍, ପୁରା କଷି କଷି କୁନ୍ଦ୍ରୁ ଆନଲେ ଖାଇବାର୍କେ ଭଲ୍ ଲାଗ୍ସି। କାଟଲି, ଯେନ୍ ଯେନ୍ଟା ପାଚି ଯାଇଥିଲା କିନି ଫିକି ନେଲି ଗୁଡ଼ାଦୁ। ଆଉ ଏଇଟା ଫିର୍ ବି ଗୁଟେ ଗୁଟେ ଲାଲ୍ ଲାଲ୍ ହେଇଛେ, ଦେଖିପାରୁଥିବେ, ଲାଲ୍ ଲାଲ୍ ହେଇଛେ। ହେନ୍ତା କରି କାଟି ଦେଇଛେଁ। ସବୁ କୁନ୍ଦ୍ରୁ କେତେ ଫିକିବେ, ଆଉ ଖାଇବାର୍କେ ତ ଇଚ୍ଛା ଲାଗୁଛେ ବେଲେ ଯେନ୍ଥି ହେଲେ ବି ତ ଖାଇବାର୍ ଅଛେ। କୁନ୍ଦ୍ରୁ ଗୁଡ଼ାଦୁ ଖାଲି ଭାଜ୍ମି ଯାଉଛେ ମୋର୍ ଲାଗି। ଆଉ ପୂଜା ପଠେଇଥିଲା ଚିଙ୍ଗଡ଼ା, ପୁରା ବଡ଼ ବଡ଼ ଚିଙ୍ଗଡ଼ା, ଆଉ ଚିଲିକାର ତାକର୍ ସାତପଡ଼ାର ଚିଙ୍ଗଡ଼ା ବହୁତ ହିଁ ଟେଷ୍ଟି ଥିଲା ଫ୍ରେଣ୍ଡସ୍। ଦିନେ କରିକିନା ଖାଇଲୁନ। ଆଉ ଆଜ୍ ଦିନେ ଏଚକା କ୍ୟାପ୍ସିକମ୍, ପିଆଜ, କାଣା କାଣା ଦେଇକିନା ଭଜା ଭୁଜି କରବେ, ସେଟାକେ ମସଲା ନାଇଁ କରା ହୁଏ। ତ ସେଟା କଲା ବେଲେ ବି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଭିଡ଼ିଓରେ ଲାଗି ରହିତନ୍, ବିଲକୁଲ ସ୍କିପ୍ ନାଇଁ କରୁନ୍। ମୁଇଁ ଯାହା କରବାର୍ କଥା ମୁଁ ରନ୍ଧାବଢ଼ା କରିଦେଇ ସାରିଥିଲି ନ ଫ୍ରେଣ୍ଡସ୍, ଆଉ ଅଲଗା ଅଲଗି ସବୁ କରିଦେଇଥିଲି ନ। ଆଉ ଆଜ୍ଞା ଆସ୍ଲା ପରେ ଏଇଟା ଚିଙ୍ଗଡ଼ା ନିଜେ ମୁଇଁ ଭାଜ୍ମି ବୋଲିକିନା କହେଲି। ଆଉ ବଡ଼ ବଡ଼ ଚିଙ୍ଗଡ଼ା ଥିଲା ବୋଲିକିନା, ମାନେ ମସଲା କରା ହେଲେ ଭଲ୍ କରି ଭେଦି ଯାଏସି, ଆଉ ଭାଜବାର୍ ହେଲେ ଭଲ୍ କରି ନାଇଁ ଭେଦେ ବୋଲି ବଡ଼ ବଡ଼ଟାକେ ଏଟାକେ ମାନେ ଦୁଇ ଦୁଇ ଫାଲ୍ କରି କରି କାଟି ନଉଥିଲି। ଆଉ ତାପରେ ରନ୍ଧାବଢ଼ା ସେ କଲେ, ନିଜେ ରାନ୍ଧଲେ ବି, କାଟଲେ ବି, ନିଜେ ରନ୍ଧାବଢ଼ା ସବୁ କଲେ। ଆଉ ଭାଜି ଭୁଜା କରି ପୂଜା ପଠେଇ ଦେଇଥିଲା ଫ୍ରେଣ୍ଡସ୍। ଆଉ ଏଟା ଦେଖୁନ୍, ମୁଇଁ ରାନ୍ଧି ବାଢ଼ି ସାରିଲିନ। ଆର୍ କାଣା କାଣା ହେଇଛେ ଆଜି ଆମର ଆଇଟମ୍ ମାନେ, ଏଟା ହେଲା ସେ ଚିଙ୍ଗଡ଼ା ଯେନ୍ ଭାଜିଥିଲି, ଆଉ ଭେଣ୍ଡି କଟା, ଦାଲି, ଆମ୍ବ, ହେନ୍ତା କରି କରି ଖାଇ ଖୁଆ ଦେଲୁନ ଯେନ୍ ଯେନ୍ ଆଇଟମ୍ ହେଇଥିଲା। ଆଉ ପ୍ରିୟାଂଶୁ ଲାଷ୍ଟ କଲା, ସେ ଦହି ଖାଉଥିଲା, ତ ମତେ ଦହି ଟିକେ ଦେଖ, ମୁଇଁ ଖାଉଛେଁ, ଦହି ଟିକେ ଦେଖ ବୋଲିକିନା କହେଲା, ତ ତାହାକେ ଏଇଟା ଟିକେ ମୁଇଁ ଦେଖେଇଦେଲି। ସନ୍ଧ୍ୟା ଟାଇମ୍ ହେଇଗଲାନ ଫ୍ରେଣ୍ଡସ୍ ଏଇଟା। ଆଉ ସନ୍ଧ୍ୟା ବେଲେ କାଣା, ପୁରା ରାତ୍ ହେଇଗଲାନ, ଟାଇମ୍ 7 ବାଜିଗଲାନ, ନାଇଁ ଦିଶବାର ଘଣ୍ଟା। ସବୁ କାମ୍ ଧାମ୍ ସାରିଲିନ ବି। ସନ୍ଧ୍ୟାର କାମ୍ ବୋଲୁନ୍ ତ, କାମ୍ ଧାମ୍ ବେଲେ ଆଉ କାଣା ନ, ଅଟା ଉଟି ଚିଟକି ଦେଇଛେ। ପ୍ରିୟାଂଶୁ ଗୁଟେ କ୍ଲାସ୍ ସାରି ସାରିଲାନ, ମାନେ ଗୁଟେ ଟ୍ୟୁସନ୍ ତାର୍ ସରିଲାନ, ଆର୍ ଗୁଟେ ତାର୍ ସାର୍ ଆସବେ ଆର୍ ଟିକେ ଗଲା ପରେ। ନାଇଁ ଆବାର୍ ତାଲି। ଆଉ ମୁଇଁ ଏଇଟା କାଁ କରମି ବୋଲିକିରି କପଡ଼ା ତ ଆଏଜ୍ ତ ଦେଖୁଛନ୍, ବର୍ଷା ପାଗ କରିଥିଲା, ମୁଇଁ ଆପଣମାନଙ୍କୁ ଦେଖେଇଥିଲି। ତ ବିଲକୁଲ ବି କପଡ଼ା ନାଇଁ ଶୁଖୁଥେ, ଇହାଦେ ହେତିର୍ ଏଇଟା କପଡ଼ା ଉଲିକିନା ଆନଲି। ସକାଲୁ ଯେନ୍ ଶୁଖେଇଥିଲି, ସେତ୍କି ବେଲୁ ଏଇଟା ଶୁଖୁଥିଲା। ଆଜି ଖରା ଟିକେ ଟିକେ ସନ୍ଧ୍ୟାରେ ବାଜଲା, 4:30, 5 ବଜିଛି, ଖରା ଟିକେ ଟିକେ ବାଜଲା ବେଲେ ଶୁଖୁଥାଉ ଶୁଖୁଥାଉ ବୋଇଲି ଆଉ ଶୁଖେଇଦେଲି। ନାଇଁ ଉଲିଥେ, ଏଇଟା ଉଲି କରି ଆନଲି। ଆଉ ଉଲି କରି ଆନଲା ପରେ ଆପଣମାନଙ୍କୁ ଏଇଟା ଦେଖାବାର୍କେ ଯାଉଛେଁ। ଦେଖୁନ୍, ଏଇଟା ଦୁଇ ଖଣ୍ଡ ଟି ସାର୍ଟ ମଗେଇଥିଲି ଆଜ୍ଞାଙ୍କରଟା ମିଶୋନୁ। ଏଇଟା ଗୁଟେ, ଏଇଟା ଗୁଟେ, ବେକ୍ ଏନ୍ତା ଅଛି ପଛାରଟା ତାର୍, ଆଉ ଗୋଟେ ଏଇଟା। ଦୁଇଟା ପ୍ରାୟ ପାଖାପାଖି କଲର୍ ଏ, ଡିଜାଇନ୍ ଟିକେ ଟିକେ ଖାଲି ଅଲଗା ଅଛି। ଆଉ ଯାଉଛନ୍ ଟୁର୍ ମାନେ ଇଆଡ଼େ ସିଆଡ଼େ, ରଫ୍ ଟଫ୍ ୟୁଜ୍ କରବାର୍ ଲାଗି, ମାର୍କେଟରେ ବୁଲବାର୍ ଲାଗି ଠିକ୍ ଅଛେ ନ। ଆଉ ଗୋଟେ ଏଇଟା, ଏଇଟା କାଚି କରି ଶୁଖେଇ ଦେଇଥିଲି। କଲର୍ ସମାନ ଅଛେ ଯେ ଡିଜାଇନ୍ ଟିକେ ଟିକେ ଖାଲି ଅଲଗା ଅଛେ। ହଁ, ତ ବାହାରୁ ଆଇଲେ ସାମାନ ପତର ନାଇଁ ଭଲ୍ ଲାଗେ ନାଇଁ କାଚିଲେ, ତ ହେଥିର୍ ଏଇଟା କାଚି ନେଇଥିଲି ଆଉ ଶୁଖେଇ ନେଇଥିଲି। ପ୍ରିୟାଂଶୁ ବସିକରି ମଶା ମାରୁଛେ। ବର୍ଷା ପାଗ୍ କିନି ଏଇଟା ବେଲେ ମଶା ଗୋଟେ ଗୋଟେ ବନେଇ ହେଇଯାଉଛେ। ରାତି ତ ହେନ୍ତେ ମଶାରୀ ଲଗେଇକରି ଶୋଉଛୁଁ, ବାକି ସନ୍ଧ୍ୟାରେ ବି ଘଡ଼ି ବସି ଉଠି ନାଇଁ ହୁଏ, ମଶା ହେସି ଯେ ଏଇଟା ଟିକେ ହେନ୍ତେ ବି ନାଇଁ ହେବାର୍ ବେଶୀ। ଡ୍ରେନ୍ କାମ୍ ଚାଲିଛେ ଆମର୍ ସାମ୍ନାନେ ବୋଲିକରି। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓକେ ଇନ ହିଁ ରଖୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ ମୋର୍ ଚ୍ୟାନେଲ୍କେ। ଗୁଡ୍ ଇଭିନିଂ ନାଇଁ କହୁ। Good evening, bye bye. ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗବା, ଫୁଲ୍ ୱାଚ୍ କରବେ, ଭିଡ଼ିଓ ବିଲକୁଲ ବି ସ୍କିପ୍ ନାଇଁ କରବେ। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ତ ଭଲ୍ ଲାଗବା। ତ ଆଜିର ଭିଡ଼ିଓକେ ଇନ ରଖୁଛେଁ। ଫେର୍ ନେକ୍ସଟ ଭିଡ଼ିଓ କେଭେ ଆଏବା, କାଣା ଆଏବା, ମୁଇଁ ତ ଆପଣମାନଙ୍କୁ କହି ନାଇଁ ପାରେ। ଯେବେ ବି ଆଏବା, ଜଲ୍ଦି ହିଁ ଆଏବା। ଯେନ୍ତା ମୁଇଁ ଜଲ୍ଦି ଆଏବାର୍ ଲାଗି ଚେଷ୍ଟା କରମି। ମତେ ଟିକେ ଭଲ୍ ଲାଗଲେ ଫ୍ରେଣ୍ଡସ୍, ଭିଡ଼ିଓ କରିଦଉଛେଁ, ନାଇଁ ଭଲ୍ ଲାଗଲେ ଜାନିଛନ୍ ତ ଆପଣମାନେ, ଭିଡ଼ିଓ କାଣା କରବେ, ମାନେ କିଛି କରବାର୍କେ ଇଚ୍ଛା ନାଇଁ ଲାଗେ। ତ ଆଜିର ଲାଗି ରହିଲି, ଜୟ ଜଗନ୍ନାଥ।